ଦେଖୁନ୍, ଇଟା ମୁଇଁ କାଣା ଧରିଛେଁ ହାତେ, କହିପାରବି? ନି ପାରନ୍ ନା। ତ ଦେଖୁନ୍, ଇଟା ମୁଇଁ କାଣା ଧରିଛେଁ, ଯେନ୍ଟା କି ଲାଷ୍ଟ ତକ୍ ଦେଖିଲେ ଜାନବେ। ତ ଜୁହାର, ଜୟ ମା ସମଲେଇ, କେନ୍ତା ଅଛନ୍ ଆପଣମାନେ? ଆଶା କରିଛେଁ ଭଲ୍ ଥିବେ। ଆଉ ଇଟା ଦେଖୁନ୍, ଇଡଲି, ତିନିଟା ଇଡଲିକେ ମୁଇଁ କାଟି ଦେଇଛେଁ, ଦେଖୁନ୍। ଆଉ ତାପରେ ପାତଲଘଣ୍ଟା କାଟି ଦେଇଥିଲି, ଉଇଲ୍ କାଟି ଦେଇଥିଲି। ସେନ୍ ଦେଖୁନ୍, ତେଲ୍ ଦେଇଦେଲି, ତାପରେ ଦେଇଦେଲି ସୁର୍ସୋ। ସୁର୍ସୋ ଫୁଟିଗଲା ପରେ ଦେଇଦେମା ଏଛେନ୍ କାଟିଥିବା ଉଇଲ୍ ଆଉ କଞ୍ଚା ମିର୍ଚା ଦିଟା ଦେଇଛେଁ। ତ ମୁଇଁ ଇଟା କାଣା ବନଉଛେଁ ତ ଜାନିଥିବେ ନ ଇଟା। ତ ମୁଇଁ ବନଉଛେଁ, ଥମ୍ବନେଲ୍ ଦେଖିକିରି ତ ଆଇଛନ୍। ତ ମୁଇଁ ବନଉଛେଁ ଇଡଲି ଉପମା, ଯେନ୍ଟା କି ଯାହାକେ ଇଡଲି ପସନ୍ଦ ନାଇଁ ଲାଗେ ନା, ଏନ୍ତା କରିଦେବ। ଆମର୍ ନନୀକେ ନା ମୁଇଁ ପନିର୍ ବଏଲି। ତ ଦେଖୁନ୍, ଉଇଲ୍ ଭାଜି ହେଇଗଲା ପରେ ଏଛେନ୍ ଦେଇଦେମା ପାତଲଘଣ୍ଟା। ପାତଲଘଣ୍ଟା ଟିକେ ଦେଇଦେମା, ନୁନ୍ ଆଉ ହଲ୍ଦି ଆଉ ଖେଚିଦେମା ଟିକେ, ଯେନ୍ଟା କି ମିକ୍ସ ପାତଲଘଣ୍ଟାଟା ମିଲିଯିବା। ତ ଏଇଟା ଦେଖୁନ୍, ଦେଇ ଦେଇଛେଁ ମୁଇଁ। ହଁ, ବଢ଼ିଆ ଲାଗୁଥିଲା। ଆପଣମାନେ ବି ଟ୍ରାଏ କରବେ। ମୁଇଁ ଯେକୌଣସି ଜିନିଷ୍ ବି କରମି ନା, ଆପଣମାନଙ୍କର ସାଙ୍ଗେ ସିଓର ସେୟାର କରମି। ଆଉ ଆଗ ମୁଇଁ ନିଜେ ବନାମି, ଖାଏମି, ତାପରେ ଯାଇକିରି ଭଲ୍ ଲାଗଲେ ମୁଇଁ ସେୟାର କରମି। ତ ଏଇଟା ସବୁ ଦଉଛେଁ। ଆଉ ତିରାର୍ ମୁଇଁ କହିଦେଇଛେଁ, ବୋଇଲେ ହେଥିର୍ ଲାଗି ସବଜି ମସଲା ବି ଦେଲି। ସବଜି ମସଲା ତାପରେ ଦେଖୁନ୍ ସିଝୁଛେ। ଆଉ ହେଟା କ୍ୟା ମସଲା ଦେଲି, ଚାଟ୍ ମସଲା ହେଟା ଦେଲି। ପରଦିନର୍ ଭିଡିଓ ନା ବୋଇଲେ ସୋର୍ କରିକରି କହୁଛେଁ। ଆଉ ଦେଖୁନ୍, ଏଛେନ୍ ଦେଇଦେମା, ଧନିଆ ପତ୍ର ବି ଦେଇ ଦେଇଛେଁ। ଆଉ ଏଛେନ୍ ଦେଖୁନ୍, ଦେଇଦେଲି ଇଡଲି ଯେନ୍ କାଟିକି ରଖିଥିଲି ହେଟା। ତ ଏଟାକେ ମିକ୍ସ କରିଦେମା ଭଲ୍ ଭାବେ, ଯେନ୍ଟା କି ବଢ଼ିଆ ଲାଗ୍ବା, ଟେଷ୍ଟି। କେନ୍ତା ଦିଶୁଛେ ନା ଭଲ୍, ଆଉ ଭଲ୍ ଲାଗୁଥିଲା ପୁରା। ଦେଖୁନ୍, ମୁଇଁ ଏଛେନ୍ କାଢ଼ି ଦଉଛେଁ ପ୍ଲେଟ୍କେ, ଆଉ ଗରମା ଗରମ ଖାଇପାରବେ। ବହୁତ ଟେଷ୍ଟି। ଯାହାକେ ଇଡଲି ପସନ୍ଦ ନାଇଁ ଲାଗେ ନା, ଏନ୍ତା କରିକିରି ଖାଇବେ ତ ସିଓର ପସନ୍ଦ ଲାଗ୍ବା। ତ କେନ୍ତା ଦିଖୁଛେ ଖାଲି ଦେଖୁନ୍, ପନିର୍ ଟାଇପ୍ର। ତ ଭିଡିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ।